ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ସମସ୍ତେ ଭଲରେ ଅଛୁଁ। ଇହାଦେ ଦେଖୁନ୍ ନନି ଏନେ କେନ୍ତା ଖେଲୁଛେ ଆଉ ତାର ଖେଲନା ଗିରାକେ ଦେଖୁନ୍ କେତେ ସାରା ଅଛେ। ତ ଇହାଦେ ଏନେ ବି ରଖିଛୁଁ, ଏନେ ବି ତାର ଖୁରି ଗିନା ଦେଖିଲେ ତ ଗୁର୍ଦେନ ଭରି ଭରି କିନା ବସ୍ତାରେ ରଖିଛୁଁ। ଆଉ ଇଟା ଦେଖୁନ୍, ଇ ଭିଡିଓଟା ହଉଛେ ଶୁକ୍ରବାର ଦିନକର୍। ଆଉ ଏନେ ଦେଖୁନ୍ ତ ଆମର୍ ନି ଗାଧେଇ ନି ବୁଡ଼ି, ଆଉ ମୁଇଁ ଗୁଟେ ଜିନିଷ୍ ବନଉଛେଁ, ଆପଣମାନକେ ମୁଇଁ ଦେଖାବି କାଏଁ ଜିନିଷ୍ ଯେ ହେଟା। ଆଉ ଏଟା ଦେଖୁନ୍, ଖରା ଦଉଛେ। ଆଉ ଏଟା କାଲ୍ ଗୁରୁବାର ଥିଲା, ଆଉ ଶୁକ୍ରବାର ଟିକେ ମିଟେଇ ଦେଇଛନ୍। ଏଟା ଆମେ ଝୁଟି ପକେଇଥିଲୁଁ। ଆମର୍ ବଡ଼୍ ପୂଜା କରଲେ, ମୁଇଁ ତ ନିହି, ଆପଣମାନେ ତ ଜାନିଛନ୍ ମୋର୍ ପୟା ନିନା, ତାର୍ ଲାଗି। ତ ଏଟା ଦେଖୁନ୍, ରନ୍ଧା ଘରକେ ମୁଇଁ ଆସିଗଲି, ଆଉ କାଏଁ କାମେ ଆସିଲି ହେଟା ବି ଦେଖାବି। ଦେଖୁନ୍, କଢ଼େଇରେ ଏଟା ବସିଛେ, ଗୁଡ଼ ପାଗ କରୁଛେଁ, ତାକେ ଗୁଡ଼ ପିଠା ବନାବି। ମତେ ଖାଇକେ ଯେ ମନ୍ କରଲା, ତ ମୁଇଁ ଭାବଲି କି ମୁଇଁ ଇନ ବନେଇ ପକାସିଁ। ତ ତାର୍ ବାପାକେ କହେଲି ବେଲେ ସେମାନେ ଆନି ଦେଇଥିଲେ ଗୁଡ଼। ଆଉ ଏଟା ଅଟା ଦେଖୁନ୍, ଗ୍ରାଇଣ୍ଡିଙ୍ଗ କରିକିରି ଏନେ ରଖିଦେଇଛେଁ। ଆଉ ଗୁଡ଼ଟା ଏଟା ମେଲ୍ଟ ନିହା ହେସି, ଏନ୍ତି ହେଇଯିବା ହେଲେ ଏଟାକେ ଡାଲବି। ତ ଇଟା ଦେଖୁନ୍, ଏଦେ ପାଗ ହେଇଯାଉଛେ। ଏଟା ପାଗ ହେଲା ପରେ ଅଟାଟାକେ ଡାଲବି। ନୁନ୍ ଟିକେ ବି ଦେଇ ଦେଇଛେଁ, ସ୍ୱାଦ୍ ଅନୁସାର୍ ଟିକେ ନୁନ୍ ଦେବେ। ତାପରେ କାଇଁ ଇନେ ଦେଖୁନ୍, ଏଟା ମୋର୍ ପୁରା ବଏଲ୍ କରିଥିଲି ପାଏନ୍, ମାନେ ଟିକେ ଜଷ୍ଟ ଦେବେ, ଏକ ଛୁଟ୍ ବାଲା ଗିନା ଥି ଏକ ଗିନା ପାଏନ୍ଟା ଦେଇଦେବେ। ବଏଲ୍ ହେଲା ପରେ ଏଦେ ଗୁଡ଼ଟା ଦେଇଦେବେ। ହେଲେ ତ ଗୁଡ଼ଟା ପାଏନ୍ ହେଇଯିବା ନା, ବେଲେ କି ଗୁର୍ଦେ ହେଇଯିବା। 1 କିଲୋ ଲାଗିନ୍ ଏକ ଗିନା ପାଏନ୍, ମାନେ ଛୁଟୁ ବାଲା ଗିନା ଥି। ତ ଗିନାଟା ମୁଇଁ ଆପଣମାନକେ ନି ଦେଖେ। ଆଉ ଏନେ ମୁଇଁ ଟେଷ୍ଟ କରୁଛେଁ କି ପାଗ୍ ହେଲାନ କି ନି କହିକିରି। ଆଉ ତ ଏନ୍ତା ଜମା ହେବା ହେଲେ ଆପଣମାନେ ଜାନବେ କି ଗୁଡ଼ଟା ପାଗ୍ ହେଇଗଲା, ମାନେ ବସିଯିବା ହେଲେ। ଆଉ ଗୁଡ଼ଟା ଏନ୍ତା ଫେହେଲି ଯିବା କିନି ବେଲେ ଆପଣମାନେ ଜାନବେ ଯେ ଏଟା ପାଗ ନିହା ହେସି କହିକିରି। ଆଉ ପିଠା ବି ବେଲେ ଭଲ୍ ନି ବନସି। ତ ମୁଇଁ ସବୁବେଲେ ଏଟା ଟ୍ରାଏ କରୁଥିସି, ସବୁବେଲେ ଏନ୍ତା କରସି, ହେଲେ ବି ଥରେ ଥରେ ଭୁଲ୍ ହେଇଯିସି। ତ ଏଟା ମୋର୍ ପାଗ ହେଇଗଲା, ଏଖେନ୍ ଡାଲବି। ତାପରେ ଏନେ ଦେଖୁନ୍, ସବୁ ମୁଇଁ ପାଗ ହେଇଗଲା ବେଲେ କିନି ସବୁ ଅଟାଟାକେ ଦେଇଦେଲି ଆଉ ମିଶେଇଦେଲି ଅଟାରେ। ଆଉ ଏନେ ଫାଇନାଲି ପିଠା ବନାଲି। ଆଉ ଦେଖୁନ୍, ଏଟା ମୋର୍ ପିଠା କେତେ ସୁନ୍ଦର୍ ସୁନ୍ଦର୍ ହେଇଛେ। ବାକି ଏଟାକେ ନା ଗରମ୍ ଗରମ୍ ବନାବେ ବେଲେ ବେଷ୍ଟ। ତାପରେ କା ଏଟା ହେଇଯାଉଛେ ତାର୍ ନେକ୍ସଟ ଡେର ଭିଡିଓ। ଏଟା କେନ୍ ଦିନ ଗା, କାଲ୍ କାଏଁ ବାର ଥିଲା କି ଶନିବାର ଥିଲା ନା କାଲ୍। ତ ହେଟା ତ ବର୍ଷା ଆସୁଥିଲା ପୁରା ଦିନ ଗୁଟା ବର୍ଷା ସଖାଲୁ। ତ ଏଟା ଦେଖୁନ୍, ଦିନେ ଆମେ ଯାଇଥିଲୁ ଟିକେ ପଞ୍ଚାୟତ, ପଞ୍ଚାୟତରୁ ଆସିକିରି ଏନେ ନିଆନୁ ତାପି ହେଇଛୁଁ। ଏଟା ଆମର୍ ବଡ଼ି ଆଉ ବଡ଼ୁଗୁରା ବସିଛନ୍। ନନି ବୁଲୁଛେ, ତାକେ ତ ଥଣ୍ଡା ନି ଲାଗୁଛେ ବେଲେ ଆଉ କାଁ କରବା, ଛୁଆମାନେ କାଁ ଜାନିଛନ୍ ଥଣ୍ଡାଟା କାଣା ହେ ନା। ଏଟା ଦୁକାନ ଖୁଲି ଦେଇଛେ। ଆଉ ଦେଖୁନ୍ କେନ୍ତା ରୋଡ ଗିରା ଭିଜି ଯାଇଛେ ଆଉ ବୁଢ଼ୀ ଗିରା ବି, ବୁଢ଼ୀ କିନା କହୁଛନ୍, ଆମେ ତ ଏନ୍ତା ଥି ମରିଯିମୁ ରେ, ଆମକେ ମରେଇ କା ଯେନ୍ତା ବର୍ଷା ଆଉଛେ କହିକିନା କହୁଛନ୍। ତ ଏଇ ଭିଡିଓଟା ଏନେ ଏଣ୍ଡ କରୁଛେଁ, ଏତ୍କି ନ, ବେଶୀ କିଛି ଭିଡିଓ ନି ବନେ। ଆପଣମାନକେ ଭଲ୍ ଲାଗିଲେ ଲାଇକ୍, କମେଣ୍ଟ, ସେୟାର ଆଉ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବାଟା ନି ଭୁଲବେ।